ହାଏ ସାଙ୍ଗମାନେ, ଜୟ ମା ବୁଢ଼ିଆଇ। ଆରୁ ଆପଣମାନେ ଦେଖୁନ୍, ଦିବ୍ୟା କାଣା କାଣା ଘିନି ଆନିଛେ ଯେ, କେତେ ଖେଲନା ବେଲନା। ଆରୁ ଯାତ୍ରା ଦେଖି ଯିବା ବେଲେ ତ ଛୁଆମାନେ ଖେଲନା ନି ଘିନଲେ ତ ତାର୍ ମନ୍ ଶାନ୍ତି ନି ହୁଏ, ଦେଖୁଛନ୍ କି ନି। ଆର୍ ଇଆଡ଼େ ମୁଇଁ ଦେଖେଇଥିନି ନା ଗଲା ଭିଡିଓରେ, ଆମେ କାହିଁ ଯାଉଛୁ କାଣା ବୋଲିକିରି ପଚରଉଥିନି ଆପଣମାନଙ୍କୁ। ଆର୍ ଇଟା ଦେଖଲେ ଏକା ଜାନବେ। ଆଉ ଦେଖୁନ୍, ଇଟା ବୁଢ଼ିଆଇ ମନ୍ଦିର୍, ଆମର୍ ଗାଁର ଦେବୀ। ଇଟାକେ କାଦୁଅ ଯାତ୍ରା ବି ବୋଲସନ୍ ଆଉ ବୁଢ଼ିଆଇ ଯାତ୍ରା ବି ବୋଲସନ୍। ତ ଇଟା ଆମର୍ ଗାଁର ଯାତ୍ରା ଏ। ଦେଖୁନ୍, କେତେ ଲୋକ୍ ଜମିଥିଲେ ଯେ, ଆଉ ସମସ୍ତଙ୍କର୍ ମନସ୍କାମନା ପୂର୍ଣ୍ଣ ହେଲେ ବି କିନି ଯେ ଯାହା ଇଟା କରିଥିସନ୍, ସୁମନା କରସନ୍, ଦେସନ୍। ଆଉ ଦେବତା ଇଟା ଆସୁଛନ୍, ଦେଖୁଛନ୍ କିନି ମା। ଆଉ ସମସ୍ତେ ଇଟା ପୁରା ସଭେ ଦେଖବାର୍ ଲାଗି, ଦେବୀ ଦର୍ଶନ କରବାର୍ ଲାଗି ସମସ୍ତେ ଶ୍ରଦ୍ଧାଳୁ ମାନେ କେନ୍ତା ଠିଆ ହେଇଛନ୍। ଆର୍ ଆମର୍ ରିୟାକେ ଦେଖୁନ୍, କେନ୍ତା ହସୁଛନ୍ ଚାଟ୍ ଖାଇବାର୍ ଲାଗି। ଚାଟ୍ ଆଡ଼େ ଦେଖୁଛନ୍, ହେଲେ ଖାଇ ଯାଇ ନି ପାରବାର୍। କାଣା ହେଲା କି ଭାତ୍ ଖାଇଥିଲେ, ହେଥିର୍ ଲାଗି। ଆର୍ ମମତାକେ ଦେଖୁନ୍, ମଙ୍ଗଳସୂତ୍ରକେ ଦେଖଲାକେ ତ ଦେଖିକରି ଆର୍ ନି ଯାଏନ ବୋଲଛନ୍, ଆର୍ ଖସରିବାର୍ ନି ସେନୁ। ଆର୍ ଇନକେ ପଲେଇ ଆନୁ ବେଲେ ଦେଖୁନ୍, ଇନୁ ଏକା ଦିବ୍ୟା ଇଟା ଘିନି ନେଇଛେ। ଆଉ ଦେଖୁଛନ୍ କିନି, ଦେଖଲା ତ ନି ଉସ୍କିଲାନ, ସେଟା ଘିନମି ଏକା ବଏଲା। ଆର୍ ବସି ପଡ଼ିଛେ। ଇଟା ଦେଖୁନ୍, କେତେ ଜିନିଷ୍ ପୁରା ଆନିଥିଲା, ସବୁ ପୁରା କେତେଟେ ଆନିଥିଲେ, ସବୁଆଡ଼େ ଦୁକାନ ବଜାର ପୁରା ପେକ୍ ହେଇଯାଇଥିଲା। ଦେଖୁନ୍, ଇଟା କପ୍ ମାନେ ବି, ଇଟା କିନି 120 ଲେଖା ବୋଲି ପଚରାନୁ ଯେ। ଆଉ ଦେବତା ଛାଡ଼ି ଛୁଡ଼ା ଗଲେ କିନି, ଇଟା ଦେଖୁନ୍, ଛତର୍ ଇଟା ବୁଲାସନ୍ ଗାଁ ବାହାରେ, ଆଉ ଯେନ୍ ଯେନ ବଲି ପଡ଼ଲେ ବି।